ହାଏ, ହ୍ୟାଲୋ ଗାଇସ୍, ଆଉ ଜୟ ମା ସମଲେଇ, ଜୟ ଶିବ ଶମ୍ଭୁ। ଆଉ ଆଜି ଆମେ ଯାଉଛୁଁ ରଥ ଦେଖି। ରଥ ବନାବାର୍ ତ ଷ୍ଟାର୍ଟ ହେଇକରି ପୁରା ସର୍ବାର୍ ଉପରେ ଗଲାନ। ହେଲେ ଯିବୁ ଯିବୁ ବୋଲି ଭାବୁଛୁଁ, କେଭେ ଯାଇ ନାଇଁ ପାରବାର୍ କେ। ଆଉ ଆଜି ଯାଉଛୁଁ। ଆଉ ସେନେ ପିଣ୍ଡୁ ବାବୁ ବି ଆଗେ ଅଛେ, ତାର୍ ସାଙ୍ଗେ ଏକା ସାଙ୍ଗେ ଯିମୁ। ଆଉ ଏଇଛେନ୍ ବାହାରଲୁ ଆମେ ପିଣ୍ଡୁ ବାବୁ ସାଙ୍ଗେ, ରଥ ଦେଖମା। ଆଉ ତୁମକୁ ଦେଖାମା ଫେର୍ କେତେ ଦୂର ବନା ହେଇଛେ, କାଣା ଯେ ଦେଖାମା ଗଲେ। ହଁ। ଆଉ ଇଟା ତ ରଥ ବନାବା ଷ୍ଟାର୍ଟ ହେଇଗଲାନ। ଷ୍ଟାର୍ଟ ହେଇକି ପୁରା କଲର୍ ବି ହେଇସାରିଲାନ। ଆମେ ଏତ୍କି ଦିନ ଆଉ ନା ଆସିଥାଇ ବି ଦେଖି। ପୁରା କଲର୍ ସବୁ ଚାଲିଛେ କଲର୍। ଆଉ କିଏ କଲର୍ କରୁଛେ ଯେ ଦେଖାମା। ଉପରି ଫ୍ରେମ୍ଟା ବି ବଢ଼ିଆ ବନେଇଛନ୍ ଏଥର। ଆଉ ଏଇଟା ବାଉଲା କାକାଟେ କଲର୍ କରୁଛନ୍। ଆଉ ତ ମସ୍ତ ହଉଛେ କଲର୍, ଯାହା ବି ହଉ, ପୁରା ଏଥର ଗୁଟେ ନୂଆ ଡିଜାଇନ୍ର କଲର୍ ହଉଛେ ସବୁ, ପୁରା ଅଲଗା ଅଲଗା କଲର୍ ହଉଛେ। ଆଉ ଦେଖମା କେନ୍ତା ହେବା ସେ କଲର୍ ଆଇଛେ, ସବୁ ଯାକ ମରି ସାରିଲେ ତ ଜନା ପଡ଼ବା ଯାଇକରି ତ କେନ୍ତା ଦିଶବା ଆଇଛେ। ହେଲେ ତ ପୁରା ବଢ଼ିଆ ବନା ହେଇଛେ ଏଥର, ଟିକେ ଚେଞ୍ଜ କରାହେଇଛେ। ଆଉ ଏଇଟା ଚକା, ଆଉ ଏଇଟା ତ ସିଢ଼ିର ବନା ହେଇଛେ, ସିଢ଼ି ବନା ହେଇଛେ। ଆଉ ପୁରା ସିଢ଼ିରେ ପୁରା ଲୋହା ଚକା ଲାଗିଛେ ଏଟା। କମ୍ ହେଇଛେ, କମ୍ ପଇସା ପଡ଼ବା ବୋଲୁଛେ। ସିଢ଼ି ଗଡ଼େଇ ଗଡ଼େଇ ନେବାକେ ପଡ଼ବା। ଛଅଟା ଚକା ଲାଗିଛେ। ପୁରାଣ ଚାଲିଛେ ଇଆଡ଼େ। ଆଉ ଏଇଟା ତ କଲର୍ ମରା ଚାଲିଛେ। ଆଉ ଆଜି ଯେନ୍ତା ବି ହଉ କଲର୍ ମରାବାକେ ସାରବାକେ ପଡ଼ବା ଆଜି। ଏଥିର୍ ଲାଗି କାଲ୍‌କି ହେଲା ରଥଯାତ୍ରା ଏ। ଆଉ ଆଜି ଫେର୍ 1-2 ବଜେ ଫେର୍ ନେତ ବାନ୍ଧବେ। ତ ସେଥିର୍ ଲାଗି ଆଜି ପୁରା କଲର୍ ଯେନ୍ତା ବି ହଉ ଆଜି 1-2 ବଜେ ତକ୍ ମାରିକି ସାରବାକେ ପଡ଼ବା ଆଜି। ଆଉ ଗାଁରେ ତ ମାରୁଛନ୍ କଲର୍, ହେଲେ ବି ଜଲ୍ଦି ସାରିଦେବେ ଭଳିଆ ଲାଗୁଛେ ପୁରା। ଧୁମ୍ ଜଲ୍ଦି ସ୍ପିଡ଼ରେ ପୁରା କଲର୍ ମାରୁଛନ୍ ସବୁଆଡ଼େ। ଆଉ 9ଟେ ବାଜି ବି ଯିବା ଏନ୍ତା ହେଇଛି। ଆଉ ଏଇଟା କଲର୍ ତ ଚାଲିଛେ। ଆଉ ଏଇଟା ସବୁଆଡ଼େ କଲର୍ ମରା ସରିଲାନ ଅଧିକାଂଶ। ଆଉ ବାକି ଟିକେ ଟିକେ ରହିଯାଇଛି କେନେ କେନ୍ତା। ଆଉ ସବୁଆଡ଼େ ତ ଏଇଟା ମରା ସରିଗଲାନ, ଉପରେ ବି ଅଧା ମାରି ସାରିଲେନ ପୁରା ବାଡ଼ ମାନେ ସବୁ। ଆଉ ଟିକେ ଏନ୍ତା କାମ ରହିଛି କେନେ କେନ୍ତା ବାକି ବାକି। ଆଉ ଯେନ୍ତା ବି, ଆଉ ଏଇଟା ଫେର୍ ସିଢ଼ି ବନା ହଉଛେ, ସିଢ଼ି କାମଟା ବି ସରିଯିବା। ଆଉ ଟିକେ କାମ ଯଦି କଲା ବେଲେ ତ ସରିଯିବା। ଆଉ କାଲ୍‌କି ଆସ୍ବ ରଥଯାତ୍ରା ଦେଖି। ଆଉ ଆଜିର ଆମର୍ ବ୍ଲଗ୍ ଏତ୍କିରେ ରହେଲା। ଆଉ କାଲ୍‌କି ଫେର୍ ଦେଖି ଆସ୍ଲେ ଫେର୍ ତମକୁ ଦେଖାମା ରଥଯାତ୍ରା।